ଯେ ହେର୍ ଲାଗି ପାଏନ୍ ସବୁକେ ଛେକି ଦଉଛନ୍। କେନ୍ତା ଲାଗୁଛେ ମଞ୍ଜା? ଦେଖ, ପୁରା ଏନ୍ତା ହେଇଯାଇଛେ ଆମର୍ ଗାଁର ଦୃଶ୍ୟଟା। ଆମେ ବୁଲି ବୁଲି କରି ଆସ୍ନୁ, ଆଉ ଇଠାନେ ଏଇଟା ମାଜା ଗଛ ଗୁଟେ ଚଗିଛେ ନରେଶ ଭାଇ, ଦେଖ। ଗୁଟେ ଟୁଲନି ନ। Hello guys. Welcome my new vlog. New vlog. New vlog ଯେ ଆମେ ଇଏ କହିଦିଅ। ଆମେ ସେ ଦୁଲିଆ ଆଡ଼ିକେ ବୁଲି ଯାଉଛୁଁ ମାନେ ଆଉ ଯାଉଛୁଁ ଯେ ସେ ସାଇକେଲ ଥିନ୍ ବୁଲି ବୁଲି। ଆର୍ ସିଆଡ଼େ ଅଛେ ସାଇକେଲ। ସାଇକେଲ ହେଟା ଦେଖ। ହଁ। ଇଆଡ଼େ ଅଛେ ମୋର୍ ଭଞ୍ଜା, ଆଉ ଇଟା ମୁଇଁ। ତ ଯାଉଛୁଁ ମୋର୍ ଭଞ୍ଜା ସାଙ୍ଗେ ପାଏନ୍ ଛେକି। ହ୍ୟାଲୋ ଗାଇସ୍, ତ ଦେଖ ଆମେ ଆସିଛୁଁ, ଇଟା ଆମର୍ ଭେଲି ଅଛେ, ଆମର୍ ଡୁଲି ଇଆଡ଼େ। ଇଆଡ଼େ ଦେଖ ଡୁଲି ଅଛେ, ଆଉ ଇଆଡ଼େ ଇଟା କଟା ଅଛେ ହୋ, ଇଥି ପାଏନ୍ ପୁରା ପେକ୍ ପେକ୍ ହେଇଯାଇଛେ। ଆଉ ଇଆଡ଼େ ଦେଖ ଇଥି ମାନକେ ଆମର୍ ଡୁଲି ମାନକେ ବି ହେଇଯାଇଛେ। ଆଉ ଆମର୍ ଇଟା ସାଇକେଲ ଷ୍ଟାଣ୍ଡ ତ ଭାଙ୍ଗି ଯାଇଛେ ଯେ ଏଠାନେ ଆମେ ଶୁଏଇ ଦେଇଛୁଁ। ଏଇଟା ଦେଖ ମୋର୍ ଭଞ୍ଜା। ତ ଚାଲ ରଫା ଧରି କରି ଯାଉଁ, କେନ୍ କେନ୍ ଯଦି କେତେ କେତେ ପାଏନ୍ ଛେକବାର୍ ଲାଗବା ବେଲେ ଛେକମା। ଆମର ଯୋଉ ଏଇଟା ପାଏନ୍ ପୁରା ହେଇଯାଇଛେ ପେକ୍ ପେକ୍ ଲେ। ଆଉ ଏଇଟା ଆଗରୁ ଛେକା ହେଇଥିଲା ନ, ତ ଏତ୍କି ପାଏନ୍ ଥଉନ। ଯାହା ରହବାର୍ କଥା ରହବା, ଆଉ ଇଆଡ଼େ ଓଭରଫ୍ଲୋ ହେଇକରି ଯିବାନ। ଏଇନା ଛେକା ହେଇଛେ, ତ ଚାଲ ଉପର ଭେଲିକେ ଦେଖମା କେନ୍ତା ହେଇଛେ ଯେ। ଏଇଟା ମୋର୍ ଭଞ୍ଜା କାଳେ ଯାଉଛେ। ହଁ, କହ। ହଁ, ତା ପାଏନ୍ ଆସୁଛେ। କହିଦିଅ, କହିଦିଅ ୟାର। Thank you. Show hello guys, ଦେଖିପାରୁଥିବ ଇଆଡ଼େ ଏଇଟା ଆମର୍ ଧାନ୍ ମାନେ ପୁରା ମସ୍ତ ହେଇଛେ। ତ ଇନ ଦେଖ ଏଇଟା ପାଏନ୍ ଆସୁଛେ, ଏଠାନେ ଗା ଓଭରଫ୍ଲୋ ହେଇକରି ଯାଉଛେ, ଯାହା ଛେକବାର୍ କଥା ଛେକା ହେଇଛେ ପାଏନ୍। ତ ଏତ୍କି ପାଏନ୍ ରଖମା ନ, ତ ହେତିକି ଇଠାନେ ଏତ୍କି ପାଏନ୍ ଥଉ, ଛେକା ଛୁକି ନି କରୁଁ। ଚାଲ ସେ ଭେଲିକେ ଦେଖିଦେମା। ସୋ ହ୍ୟାଲୋ ଗାଇସ୍, ତ ଇନ ଗା ଏଇଟା ଦେଖ ପାଏନ୍ ଯାଉଛେ ବନେ। ବନେ ପାଏନ୍ ପଲେଇ ଯିବା, ହେତିକି ଛେକି ଦଉଛେଁ। ଦେଖ, ପାଏନ୍ ଅଛି। ଏଟା ତାପୁର ସାତ୍। ଏଟା ଦେଖ, ଆମର୍ ଧାନ୍ ହେଇ, ଏଟା ଆମର୍, ଏଟା ଧାନ୍ ହେଇଯାଇଛେ ଯେ କିନି, ଆଉ ବାପରେ, ଚାଚି ଚାପରେ ରେ। ଆର୍ ଯେ କିନି, ହେଥିଲାଗି ସେ ପାଏନ୍ ଛେକି ଦଉଛେ ଏବେ। ଝୁରି ଥିବା ହୋ ମାମୁଁ। ଦେଖି ପାରୁଥିବେ ଆମର୍ ଗାଁ ନ କି ଏଟା ତ ଧାନ୍ ହେଇଯାଇଛେ ନା, ଯେ ଆମେ ପାଏନ୍ ଛେକି ଆଇସୁଁ। ହଁ, ଆଉ ଏଟା ତ ଜହ ଟାଇପ୍ ହେଇଗଲାନ, ସେ ଚୁଆଁ ହେଲାନ କେ, ସେ ଆଉ ମାନେ କାଦୋ ପାଏନ୍ ବି ହେଇଗଲାନ। ଆଉ ବେଙ୍ଗା ବି ଜହ ହେଇଗଲାନ ହେନକେ। ଯେ ହେର୍ ଲାଗି ପାଏନ୍ ସବୁକେ ଛେକି ଦଉଛନ୍। ଏଠାନେ ଏଇଟା ପକେଇ ଦେଇଥିନୁ। ଇହାନ୍ ସାଇକେଲକେ ଧରି କରି ଯିମା। ଆମେ ଏଇଟା ବୁଲି ଆସିଥିନୁ, ଆଉ ଏଇଟା ଦେଖ ପୁରା ଖଲାତି ବି ଦେଖ ପୁରା ଆଁଠେ ଆଁଠେ ପାଏନ୍ ଭରି ଯାଇଛେ ଆମର୍ ନ। 5 ଦିନ ଲେ ବର୍ଷା ହଉଛେ ଆର୍ ସାଙ୍ଗେ। ଏଇଟା ଦେଖ ବୁଲି ଯାଇଛୁଁ, ଏଇଟା ଭଞ୍ଜା, ଏଇଟା ଭାଇଟେ, ଏଇଟା ଭାଇ, ଏଇଟା ଯାଉଛୁଁ। ତ ଚାଲ ଦେଖଉଛେଁ ଆମର୍ ଗାଁର ବାହାଲେ କେତେ ପାଏନ୍ ଅଛେ ଯେ ଦେଖ। ଦେଖ, ଆମର ତ ଗୁଟଲା ହିଁ ବନ ଗୟା ଆଜି। ହଁ, ଇଠାଲେ ପୁରା ଦେଖ, ଏଇଟା ପୁରା ପାଏନ୍ ଥିଲା, ଲାଗିଥିଲା ପୁରା, ଏଇଟା ନି ଦିଶୁଥେ। ତ ଇହାଛିନି ଏଇଟା ପାଏନ୍ ଟିକେ ବର୍ଷିବାର ଟିକେ କମ୍ ହେଲା କି ଏଇଟା ଦିଶୁଛେ। ଦେଖ ପୁରା କେନ୍ ମୁଡ଼ାଟେ ବୋଲବ ଯେନ୍ତା ଦିଶୁଛେ ଯେ, ଇଆଡ଼କେ ବି ଦେଖ। ତ ତୁମର ଆଡ଼େ କେନ୍ତା ବର୍ଷା ହଉଛେ ଯେ କମେଣ୍ଟ କର। ତ ଆମର ଆଡ଼େ ଏନ୍ତା ବର୍ଷା ହଉଛେ। ଧୁମ୍ ପାଏନ୍ ଆସୁଛେ ପୁରା। ନରେଶ ଭାଇ, ଇଟା କାଣା କହବେ? କହ ନରେଶ ଭାଇ। ଯାଇଥିନୁ, ଖୁବ୍ ପାଏନ୍ ଥିଲା। ଇହାଦନ୍ ପୁରା କମି ଗଲାନ। ଇଆଡ଼େ କିଛି ନି ଦିଶତେ, ସିଆଡ଼େ ବି ବହୁତ ପାଏନ୍ ଯାଉଥିଲା। ଦେଖ, ଆମର ନରେଶ ଭାଇ କହୁଛନ୍ ଆସିଥିଲେ ପୁରେ। ये श्री राम, ये क्या हुआ? ଇଟା ଦେଖ ମୋର୍ ଭଞ୍ଜା କାଣା ହଉଛି। କହିଦିଅ। राम, ये क्या हुआ? हम तो घुसेंगे। हाँ। ଏ ମାମୁଁ, ହେଟା ଦେଖ, ଫୁଙ୍ଗ ଘିନି ପାଏନ୍ ବଡ଼। ସୋ ହ୍ୟାଲୋ ଗାଇସ୍, ଦେଖ ଆମର୍ ଗାଁରେ ଇଟା ବାହାଲକେ ଆସିଛୁଁ, ଯେନ୍ଟା କି ପାଏନ୍ରେ ପୁରା ଧାନ୍ ମାନେ ତୁପେଇ ଯାଇଛେ ପୁରା। ଆମର୍ ଇଠାନେ କିନି ସେ କାଣା କହନ୍, ବୁଏଡ଼ ଆସିଛେ। ତ 5 ଦିନ ପୁରା ଲଗାତାର ପାଏନ୍ ବର୍ଷୁଥେ ନା, ଝିପିର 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 ବର୍ଷୁଥେ ନା। ତ ଇଟା ଦେଖ, ଆଜକା ଇଟା ପାଏନ୍ ଟିକେ ପୁରା ଛାଡ଼ିଛେ ବେଲବୁଡ଼ାରେ 3 ବଜେ ଆଡ଼କେ, ଯେ ଇଟା 4 ବଜେ ଆସୁଛୁଁ ବୁଲି। ତ ଇଟା ଦେଖ, ପୁରା ସବୁ ଆଡ଼କେ ପୁରା ପାଏନ୍ ଲାଗିଯାଇଛେ, ପୁରା ପାଏନ୍ ପାଏନ୍ ହେଇଯାଇଛେ ସବୁ ଆଡ଼କେ। ଆଉ ଇଆଡ଼େ ଇଟା ଆମେ ଆସିଥିନୁ ବୁଲି। ତ ଚାଲ ଯିମା ନ ଘରକେ। ନଜାରା। ସୋ ହେଲୋ ଗାଇସ୍, ତ ସେନକା ଆମେ ମାମୁଁ ଭଞ୍ଜା ଯାଇଥିନୁ ପେନ୍ ଛେକି, ପେନ୍ ଛେକି କରି ଆସ୍ନୁ ଇଆଡ଼କେ ବୁଲି। ତ ଇଆଡ଼େ ଦୃଶ୍ୟ ଦେଖ, ଏନ୍ତା ପୁରା ହେଇଯାଇଛେ, ପୁରା ବାହାଲ ମାନେ ଏନ୍ତା ପୁରା ପେନ୍ ଭରି ଯାଇଛେ। ଯେନ୍ତା ହେଲେ ବି କେତେ ପେନ୍ ଅଛେ ଯେ ଦେଖ, ମୁଦି ଭାଇ ସାହସ କରି କରି ଆଘ ଆଘ ଯାଉଛନ୍। ଇଆଡ଼େ ଦେଖ ପୁରା, ଦେଖ ପୁରା ଝୁରକୁଟ ପେନ୍। ବୁଲି ବୁଲି କରି ଆସ୍ନୁ, ଆଉ ଇଠାନେ ଇଟା ମାଜା ଗଛ ଗୁଟେ ଚଘିଛେ ନରେଶ ଭାଇ, ଦେଖ। ଗୁଟେ ଟୁଲନି ନ। ହଁ, ଦେଖ। ତ ମୁଇଁ ବି ଚଘୁଛେଁ। ଚାଲ, ଚାଲ ଟୁଲୁଛେଁ। ଦେଖାମି ଚାଲ ଉପରକେ। ଆରେ ଇଆଡ଼େ ମୋର୍ ଭଞ୍ଜା ଇଟା ତଲେ ଅଛେ, ଜୁଗିଛେ ମାଜା ଖାଇବା। ମାମୁଁ ହାତ ଛଟି। ଦେଖ, ଆମେ ପୁରା ମଝାକେ ଇଟା ଉପରକେ ଦେଖ ଚଘି ଯାଇଛେଁ ମୁଇଁ। ଇଆଡ଼େ ଦେଖ ମାଜା ଗଛରୁ ଦେଖ ଏନ୍ତା ଦିଶୁଛେ। ତ ଇଟା ଦେଖ ଟୁଲି କରି ଇଟା ଭଞ୍ଜାକେ ଫିକୁଛେଁ। ଇଟା ଧର ଭଞ୍ଜା, ହେଟା ଥୁଇ ଦିଥା, ହେଟା ଥୁଇ ଦିଥା, ଇଟା ଧର। ହୋଏ ପାଜଲାଟା ହେ ଚଟକିଛେ, ଧର। ଇଟା ଧର, ଇଟା ଧର। ତ ଇନ ଖଉଛେଁ। ଏଟା ଦେଖ, ମାଜା ଖଉଛେ। କେନ୍ତା ଲାଗୁଛେ ଭଞ୍ଜା? ସୋ ହେଲୋ ଗାଇସ୍, ତ ଆମେ ମାଜା ମୁଜି ଖେଇକରି ଏଟା ଯାଉଛୁଁ ଘର୍। ତ ଆଜିର ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍, ସବସ୍କ୍ରାଇବ୍ ଆର୍ କମେଣ୍ଟ, ସେୟାର କରିଦେବେ।